ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର୍। ଆଉ ଆପଣମାନେ କେନ୍ତା ଅଛନ୍? ଆମେ ତ ସଭେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଏଜ୍ ଆମର୍ ଘରେ ଦେଖ ଦେଶୀ କୁକୁରା ବନବା। ଦେଶୀ କୁକୁରାର ରେସିପି ଆମେ କେନ୍ତା ବନାସୁଁ, ଆଏଜ୍ ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରବାର୍ ଲାଗି ଚାହୁଁଛେଁ। ଇଟା ଦେଖ, ଦେଶୀ କୁକୁରାକେ ମାରିକରି ତାକେ ତାର୍ ରୁଆଁ ରୁଇଁ ସବୁ ଚତ୍ରେ ଚୁତ୍ରା କରି ଧୁଇ ଧୁଆ କରି ଇଟା ଗୁଟେ ଥାଲିଥି ରଖା ହେଇଛେ। ଏଖେନ୍ ଇଟା କେନ୍ତା କଟା ହେବାଟା ଦେଖ। ହଁ, ତ ଦେଖ, ଇଟା ଏଖେନ୍ ଦେଶୀ କୁକୁଡ଼ା ଇଟା କଟା ଚାଲିଛେ। ଆମେ ଘରେ ଏନ୍ତେ ହିଁ କାଟସୁଁ ଦେଶୀ କୁକୁଡ଼ା। ଇଟା ଏଛେନ୍ ଆମେ କାଟୁଛୁଁ ଦେଶୀ କୁକୁଡ଼ାକେ ରାନ୍ଧବାର୍ ଲାଗି। ଆଏଜ୍ ଟିକେ ବର୍ଷା ପାଗ୍ ଅଛେ ବେଲେ ହେଥିର୍ ଲାଗି ଆମେ ଭାବଲୁଁ ଯେ ଆଏଜକା ଦେଶୀ ଚିକେନ୍ ବନାମୁ କହିକରି। ଆଉ ଆଏଜକା ଦେଶୀ କୁକୁଡ଼ା ଗୁଟେ ଇଟା କାଟିଛୁଁ। ଏବେ ତ ନିଜର୍ ନିଜର୍ ଘରେ ରାନ୍ଧସନ୍, ଲେକିନ୍ ମୁଇଁ କେନ୍ତା ରାନ୍ଧସି ଇଟା ଆଏଜକା ତୁମକେ ଭିଡିଓଥି ଦେଖାବି। ହେଥିର୍ ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖବେ। ଆଉ ଆମର୍ ଘରର୍ ରନ୍ଧା କେନ୍ତା ରାନ୍ଧସୁଁ ଯେ ଆମେ ମୁଇଁ ବତାବି। ଦେଖ, ଏଖେନ୍ ତ ଅଧା କଟା ସରିଗଲାନ, ଅଧା ବାକି ଅଛେ। ସବୁ ସରବା ହେଲେ ଯାଇକରି ରନ୍ଧା ବଢ଼ା ହେବା। ଦେଶୀ କୁକୁଡ଼ା ରାନ୍ଧବାର୍ ଲାଗି କାଁ କାଣା ସାମାନ ନେଇଛେଁ ଯେ ମୁଇଁ ଦେଖଉଛେଁ। ପିଆଜ୍ ନେଇଛେଁ ମିଡିୟମ୍ ସାଇଜ୍‌ରଟା ଦୁଇଟା, ଜିରା ନେଇଛେଁ 3 ଚାମଚ, 3-4 ଚାମଚ ହେଇଯିବା। ତାପରେ ଲେସୁନ୍ ନେଇଛେଁ ତିନ୍ ମୁଡ଼ି, ଅଦା ଟିକେ କମ୍ ନେଇଛେଁ, ଆମେ ଘରେ ଟିକେ ବେଶୀ ଅଦା ଦେଲେ ଭଲ୍ ନି ଲାଗେ କହେସନ୍। ଆଉ ମିର୍ଚା ନେଇଛେଁ ଚାର୍ ପାଞ୍ଚଟା ବାଗିର୍, କାଏଁଯେ ଆମର୍ ଘରେ ଛୁଆଟେ ଅଛେ, ଆମେ ବେଶୀ ମିର୍ଚା ନି ଦଉଁ। ଆଉ ନେଇଛେଁ ତେଜ୍ ପତର୍, ଆଉ ନେଇଛେଁ ଧନିଆ ପତର୍। ଏଖେନ୍ ମୁଇଁ ଜିରା, ତାପରେ ପିଆଜ୍, ଲେସୁନ୍, ଇଟା ସବୁ ମିର୍ଚା ଇଟାକେ ମୁଇଁ ଏଖେନ୍ ଗ୍ରାଇଣ୍ଡିଙ୍ଗ କରିଦେବି। ଗ୍ରାଇଣ୍ଡିଙ୍ଗ କରିଦେବି। ଇଟା ମସଲା ଗ୍ରାଇଣ୍ଡିଙ୍ଗ ହେଇଗଲା। ମୁଇଁ ପିଆଜ୍, ଲେସୁନ୍, ଯେତ୍କି ସବୁ ସାମାନ ଦେଖେଇଥିଲି, ସେ ସବୁକେ ଏଖେନ୍ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଦେଖ, ମୁଇଁ କଢ଼େଇ ବସେଇ ଦେଇଛେଁ, କଢ଼େଇଥି ଏଖେନ୍ ତେଲ୍ ଦେଇ ଦେଇଛେଁ। ତେଲ୍ ଗରମ ହେଲା ପରେ ମୁଇଁ ଇ ପତର୍‌କେ ଏଥି ପକେଇଦେବି। ତାପରେ ମୁଇଁ ପିଆଜ୍‌କେ ଦେଇ ଦଉଛେଁ। ପିଆଜ୍‌କେ ଭାଜୁଛେଁ। ପିଆଜ୍ ଆଉ ଟିକେ ଲାଲ୍ ହେଲା ପରେ ଇଟା ମୁଇଁ ଏଖେନ୍ ଏଥି ମସଲାକେ ଭାଜିଦେବି। ଦେଖ, ମସଲାକେ ମୁଇଁ ଦେଇ ଦଉଛେଁ। ଏଖେନ୍ ମସଲାକେ ଭାଜବି। ଦେଖ, ଏଖେନ୍ ସେ ଭାଜଲି ମସଲାଟା, ଏଖେନ୍ ପାଏନ୍ ଅଣ୍ଟି ଗଲାନ। ଏଥି ମୁଇଁ ହଲ୍ଦି ହୁଲ୍ଦା ନିହା ଦିଏନ। ଆଉ ଟିକେ ଭାଜବି, ଆଉ ଟିକେ ହେଲା ପରେ ଏଟା ହଲ୍ଦି ଦେବି, ନିହା ହୁଏନ ମସଲାଟା। ଦେଇଦେବି। ଏଖେନ୍ ମୁଇଁ ଏଥି ହଲ୍ଦିକେ ଦେଇଦେବି। ଜାନିକରି ହଲ୍ଦିକେ ଦେବେ, ଯେତ୍କି ଆପଣଙ୍କର ପରିମାଣ ଥିବା ସେ ଅନୁସାରେ ଚାମଚେ ଲାଗ୍ବା କି 2 ଚାମଚ, ଏଟା ଅନୁମାନ କରିକିରି ଦେବେ। ଦିଅ ଟମାଟୋ ଦିଅ। ହାଲୋ। ଏଥି ଟମାଟୋ ମୁଇଁ ଦେଖ ଦୁଇଟା ମିଶଉଛେଁ ଛୋଟ୍ ଛୋଟ୍ ସାଇଜ୍‌ର। ଟମାଟୋକେ ହେତେବେଲେ ମୁଇଁ ଦେଖାବାର୍ ଲାଗି ଭୁଲି ଯାଇଥିଲି, କହେବାର୍ ଲାଗି ଭୁଲି ଯାଇଥିଲି। ଟମାଟୋ ମିଶାଲେ କାଣା ହେସି କି ଦେଶୀ ଚିକେନ୍ ଥିକେ ଯେନ୍ ବିସର୍ ବିସର୍ ସ୍ମେଲ୍ ଆଏସି, ହେଟା ବିସର୍ ବିସର୍ ସ୍ମେଲ୍‌ଟା ନି ଆସେ, ଆଉ ଝୋଲ୍‌ଟା ବି ଟେଷ୍ଟି ଲାଗ୍ସି। ହେଥିର୍ ଲାଗି ମୁଇଁ ଟମାଟୋକେ ମିଶେଇ ଦେସି ଏଥି। ଦେଖୁନ୍, ମୁଇଁ ଏଛେନ୍ ମସଲାକେ ଭଲ୍ କରି ମିଲେଇ ମୁଲା ଦେଲିନ। ଏଛେନ୍ ମୁଇଁ ଏଥି ପାଏନ୍ ଦେଇଦେବି, ଏଟା ସିଝବାର୍ ଲାଗି। ଦେଖ, ମୁଇଁ ଏଥି ପାଏନ୍ ଟିକେ ଏଛେନ୍ ଦଉଛେଁ, କାଏଁଯେ କି ଦେଶୀ କୁକୁଡ଼ା ଟିକେ ସିଝବାର୍ ଲାଗି ଲାଗ୍ବା ପାଏନ୍ ଟିକେ। ଏଥି ଏଛେନ୍ ମୁଇଁ ପାଏନ୍ ଦେଇଦେଲି। ଆଉ ଏଟା କିଛି ସମୟ ଲାଗି ମୁଇଁ ଢାପିଦେବି, 2-3 ମିନିଟ୍ ଲାଗି। ଦେଖ, ଏଥି ମୁଇଁ ପାଏନ୍ ଦେଇଥିଲି ସିଝବାର୍ ଲାଗି, ପାଏନ୍ ସିଝି ଗଲାନ। ଏଖେନ୍ ମାଂସଟା ପୁରା ହେଇଗଲାନ। ଦେଖ, ଭଲ୍ ଭାବରେ ଏଟା ତ ସିଝି ଗଲାନ, ସିଝି ଯାଇଛେ। ଏଖେନ୍ ଏଟାକେ ଆମେ କସଲା ମାଂସ ଏଛେନ୍ ପ୍ଲେଟ୍ ଥିକେ ଆମେ ବାହାର୍ କରିଦେମୁ। ଦେଖ, ମୋର୍ ଚିକେନ୍ କସଲାଟା ଏଟା ହେଇଗଲାନ। ଏଟା ମୁଇଁ ଗୁଟେ ପ୍ଲେଟ୍ ଥି ବାଢ଼ି ଦେଇଛେଁ। ଆଉ ଅଧା ବାଢ଼ିଛେଁ, ଅଧାକେ କଢ଼େଇ ରଖିଛେଁ ନ, ହେଟାକେ ଝୋଲ୍ କରବାର୍ ଲାଗି। ଇଟା କସଲାଟା ଅଧା ଏଖେନ୍ ଖାଇବାର୍ ଲାଗି ବାହାର କରିଦେଇଛେଁ। ଦେଖ, ମୁଇଁ ଝୋଲ୍ ଲାଗି କମ୍ ମାଂସ ରଖିଛେଁ, କାଏଁଯେ କି ଆମର୍ ଘରର୍ ଲୋକମାନେ ସମସ୍ତେ ବେଶୀ କସଲାଟା ଖାଇଦେସନ୍ ଆଉ ଝୋଲ୍ ଥି କମ୍ ଖାଏସନ୍, ହେଥିର୍ ଲାଗି କମ୍ ଅଛେ। ଏଥି ଏଖେନ୍ ଝୋଲ୍ କରବି, ହେଥିର୍ ଲାଗି ଝୋଲ୍ ଥି ଯେତ୍କି ନୁନ୍ ଲାଗ୍ବା ହେତ୍କି ଟିକେ ନୁନ୍ ଦେଇ ଦଉଛେଁ। ନୁନ୍ ଦେଇକରି ଟିକେ ଭାଜି ଦଉଛେଁ, ତାପରେ ଫିର୍ ପାଏନ୍ ଦେବି। ଏଖେନ୍ ମୁଇଁ ଏଥି ପାଏନ୍ ଦେଇ ଦଉଛେଁ। ପାଏନ୍ଟା ବଲକି ଯିବା ଭଲ୍ କରି ବେଲେ ମୁଇଁ ଏଥି ଧନିଆ ପତର୍ ଦେଇଦେବି ଆଉ ଉତରେଇ ଦେବି। ଦେଖ, ଏଖେନ୍ ପାଏନ୍ଟା ତ ଦେଇଥିଲି, ଏଟା ବଲକି ଗଲାନ, ହେଇଗଲାନ। ଇଥି ଏଛେନ୍ ମୁଇଁ ଧନିଆ ପତର୍ ଦେଇଦେବି ଆଉ ଉତରେଇ ଦେବି। ଦେଖ, ମୁଇଁ ଏଖେନ୍ ଧନିଆ ପତର୍ ଦେଇଦେଲି। ମୋର୍ ମାଂସ ଝୋଲ୍ ଇଟା ରେଡି ହେଇଗଲାନ, ଦେଶୀ ମାଂସ ଝୋଲ୍। ଏଖେନ୍ ମୁଇଁ ଏଟାକେ ଉତରେଇ ଦଉଛେଁ। ଦେଖ, ଏଖେନ୍ ଇଟା ଆମେ ଖାଉଛୁଁ ଭାତ୍, ଦେଶୀ ଚିକେନ୍ ଝୋଲ୍ ଆଉ ମୂଲା ଶାଗ୍। ମୋର୍ ଦେଶୀ ଚିକେନ୍ ଝୋଲ୍ କେନ୍ତା ହେଇଛେ, ଆପଣମାନେ please like, share, comment and subscribe କରବେ। ଆଉ କମେଣ୍ଟ କରିକିରି ବତାବେ ଯେ ଦେଶୀ ଚିକେନ୍ଟା ଆମର୍ କେନ୍ତା ହେଇଛେ। Thank you.